ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ୍ ଚ୍ୟାନେଲକେ। ତ ଆଜି ଆମେ ଅଛୁଁ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଟିଟଲାଗଡ଼ ବ୍ଲକ ଦିଗସରା ଗାଁରେ। ସେନେ ଗୁଟେ ସୁଗର କେନ୍ ମସିନ୍ ଗୁଟେ ଅଛେ, ଦେଖି ପାରୁଥିବେ, ଇଟା ହଉଛେ ସେ ମସିନ୍। ତ ଇନର୍ ଓନର ଆଜ୍ଞା ଅଛନ୍ ଇ ଜାଗାରେ, ଆମେ ସେ ଆଜ୍ଞାକେ ପଚରାମା ଇ ମସିନ୍ର ରେଟ୍ କେତେ ଅଛେ ଆଉ ସେମାନେ କେତେ ଟଙ୍କା ଦିନକେ ଇନକମ୍ କରୁଛନ୍। ତ ଆସନ୍ ପଚରାମା। ତ ଆଜ୍ଞା, ନମସ୍କାର। ନମସ୍କାର। ତ ଆଜ୍ଞା, ଇ ମସିନ୍ର ରେଟ୍ କେତେ ଦେଇଥିଲେ ଆପଣ? 50,000 ଆଜ୍ଞା। ଇ ମସିନ୍ର ରେଟ୍ ଆପଣ 50,000 ଦେଇଥିଲେ? ଦେଇଥିଲି। ତ ଇଟା ଆପଣ କେନ୍ତା କିନା ୟୁଜ୍ କରୁଛନ୍ ଆଜ୍ଞା? ବୋଲେ କେନ୍ତା କିନା ଚଲଉଛନ୍ ଆପଣ? ବୋଲେ ଇଲେକ୍ଟ୍ରିକରେ ଚଲଉଛନ୍ କି ସୋଲାରରେ ଚଲଉଛନ୍ କି? ଜେନେରେଟରରେ ଚଲଉଛେ ଆଜ୍ଞା, ଜେନେରେଟର, ଇଲେକ୍ଟ୍ରିକ ବି ଚଲବା। ହଁ, ହଁ। ଇଲେକ୍ଟ୍ରିକ ବି ଚଲବା। ଇଲେକ୍ଟ୍ରିକରେ ବି ଚଲେଇ ପାରବ ନା? ଚଲେଇ ପାରବ, ହଁ, ହଁ। ଆଉ ଆପଣ ଏବେ ଜେନେରେଟରରେ ଚଲଉଛନ୍? ଚଲୁଛି। ହଁ, ହଁ। ବୋଲେ ଏଟା ଗୁଟେ ଏକା, ବୋଲେ ଇ ଆଖୁ ପୁରାଲେ ରସ୍ ବାହାରିବା ନାଇଁ କି ଆଜ୍ଞା? ହଁ, ଗୁଟେ ଏକା ଯିବା ଆଜ୍ଞା। ଆରେ, ଛୋଟ ରସ୍ ସାଇଜର ଦୁଇଟା ଯିବା। ହଁ, ହଁ, ହଁ। ଦୁଇଟା ଏକା ମାଡ଼େ ବୋଲେ ଛୋଟ ଛୋଟଟା ହେଲେ ଦୁଇଟା ଯିବା, ଆଉ ଗୁଟେ ବଡ଼ଟା ହେଲେ ଗୁଟେ ପୁରଉଛନ୍ ଆପଣ। ପୁରଉଛନ୍, ହଁ। ଯେ ଆପଣ ସେଟାକେ ସେ ଏକ୍ସଟ୍ରା ମେଟେରିଆଲ ଅଛେ, ସେଟାକେ ଆଉ ଥରେ ପୁରଉଛନ୍ ନା ଗୁଟେ? ନାଇଁ, ନାଇଁ, ଗୁଟେ ପାରେ, ଗୁଟେ ପାରେ, ଗୁଟେ ପାରେ। ହଁ, ହଁ। ଆଉ ଆପଣ ଗୁଟେ ଗ୍ଲାସକେ କେତେ ଟଙ୍କାରେ ବିକୁଛନ୍ ଏଟା? ଆଜ୍ଞା, 20 ଟଙ୍କା ବି ଅଛି, ହଁ। ଆର 10 ଟଙ୍କା ବି ଅଛି। ହଁ, ଛୋଟ ଗ୍ଲାସ ହେଲେ 10 ଟଙ୍କା ବିକୁଛନ୍, ଆଉ ବଡ଼ ଗ୍ଲାସ ହେଲେ 20 ଟଙ୍କା ବିକୁଛନ୍। ହଁ, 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 ଠିକ୍ ଅଛେ ଆଜ୍ଞା। ତ ଆଜ୍ଞା, ଇ ମସିନଟା ଆପଣ କେନ୍ ଜାଗାରୁ କିଣିଥିଲେ ଏଇଟା? ଏଇଟା ସୁରତ, ଗୁଜରାଟରୁ ଅଣା ହେଇଥିଲା ଆଜ୍ଞା। ହଁ, ଏଇଟା ସୁରତରୁ ଆଣିଥିଲେ ଆପଣ? ଫ୍ୟାକ୍ଟ୍ରିରୁ। ଇନର୍ GST ଦେଇଥିବେ ଆଜ୍ଞା, ଯେହେତୁ ଆପଣ ରାଜ୍ୟ ବାହାରୁ ଆଣିଥିଲେ। 5000 ଟଙ୍କା GST ପଡ଼ିଥିଲା ଆଜ୍ଞା। ହଁ, ହଁ, ଠିକ୍ ଅଛେ ଆଜ୍ଞା। ତ ଏବେ ଆପଣ ଟିକେ ଅନ୍ କରିକିନା ଦେଖେଇ ଦିଅନ୍ ଦର୍ଶକକେ ଟିକେ। ଅନ୍ କର ଆଉ ଟିକେ ପୁରେଇ ଦିଅନ୍ ଆଜ୍ଞା, ଦେଖେଇ ଦିଅନ୍ ଟିକେ। ହଁ। ହଏ, ହଏ। ଦେଖି ପାରୁଥିବେ, ଜେନେରେଟରଟା ଅନ୍ ହେଇଛେ, ଆଉ ଇଆଡ଼େ ଆଜ୍ଞା ଦେଖି ପାରୁଥିବେ, ଆଖୁ ପୁରଉଛନ୍ ଭିତରେ, ଆଉ ରସ୍ ବି ବାହାରୁଥିବା। ଦେଖାଉନ୍ କ୍ୟାମେରା ଟିକେ। ପୁରା ପିଓର ରସ୍ ବାହାରୁଛେ, ଦେଖନ୍, ପୁରା ପିଓରଟା। ଯେନ୍ଟା କି ଆପଣମାନେ ଇଜିଲି 50,000 ଟଙ୍କା ଦେଇକିନା ଆପଣମାନେ ବି ଆଣିକିନା ଘରେ ବୋଇଲେ ରାସ୍ତା ସାଇଡରେ ଇ ପ୍ରକାରର ବିଜନେସ୍ ଆପଣମାନେ ବି କରିପାରବେ। ଦେଖନ୍, ଇ ସାଇଡରେ ଯେନ୍ଟା କି ୱେଷ୍ଟ ମେଟେରିଆଲ ବାହାରୁଛେ, ସେଟା ଗୁଟେ ଥରକେ ଫିକି ଦେବାଟା ନାଇଁ। ତ ଠିକ୍ ଅଛେ, ଏବେ ଆମକେ ଦିଅ, ପାଞ୍ଚଟା ଦିଅ, ପାଞ୍ଚ ଗ୍ଲାସ ଦିଅ, ଆର୍ ଆମେ ବି ପିଇ ଦେଖୁ କେନ୍ତା ଲାଗୁଛେ ଯେ। ଆମକେ ନି କାଢୁ ନା କେ? ଝଗଡ଼ା ତ କରିବି। ପିଇ ଦେଖୁ କେନ୍ତା ଲାଗୁଛେ ଯେ। ବହୁତ ବଢ଼ିଆ ଲାଗୁଛେ। ଆଉ ଦେଖନ୍, ପୁରା ପିଓର, ପୁରା ପିଓର ଦିଶୁଛେ। କେଚରା ବି ଟିକେ ବି। କେଚରା ବଲବା ଜିନିଷ ଟିକେ ବି ନାଇଁ ବାହାରିବାର ଇ ମସିନରେ। ପୁରା ଆସୁଛେ। ଯେନ୍ଟା କି ମାତ୍ର 50,000 ଟଙ୍କାରେ ଆପଣ ମାନେ ବି ଘରେ ଆନିକିନା ରାସ୍ତା କଡ଼ରେ ଲଗେଇକିନା ଆପଣ ମାନେ ବି ଏନ୍ତା ଆଖୁ ବିଜନେସ୍ କରିପାରବେ, ଆଖୁ ରସର ବିଜନେସଟା। ତ ଇ ଆଜ୍ଞା ଯେନ୍ଟା କି ଦିଗସରାରେ ଖୋଲିଛନ୍ ତାକର ଦୁକାନ। ଯଦି ଆପଣ ମାନକେ ବି NH ରେ ଯିବାର ଲାଗି, ଯଦି NH ରେ ଯାଉଛନ୍, ଭବାନୀପାଟଣା NH ରେ ବୋଲେ ଇ ଜାଗାରେ ଦିଗସରାର ଛକ୍ ନେ ଆପଣ ମାନେ ଟିକେ ଅଟକବେ ଆଉ ଇ ଜାଗାରେ 20 ଟଙ୍କା ଦେଇକିନା ଗୁଟେ ଗ୍ଲାସ ପିଇବେ। ବହୁତ ବଢ଼ିଆ ଲାଗୁଛେ। ଦେଖି ପାରୁଥିବେ ଇ ଜାଗାରେ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଏବେ ମୁଇଁ ଆପଣମାନକେ ଛୋଟିଆ ହିସାବ କିତାବଟେ କରି ଦଉଛେଁ। ଦେଖନ୍, ଇଟାକେ ପହେଲା ତ ଆପଣ କେନ୍ ଜାଗାରେ ଆପଣମାନେ ରଖଲେ ବହୁତ ବେନିଫିଟ ମିଲବା। ଦେଖନ୍, ଗୁଟେ ଯଦି NH ଅଛେ ଆଜ୍ଞା, NH ଯଦି ଅଛେ ବୋଇଲେ ସେ ଜାଗାରେ ଖୁବ୍ ଗୁଡ଼ା ଗାଡ଼ି ଯାଏସି, ଆପଣମାନେ ଜାଣିଥିବେ। ତ ସେ NH ଜାଗାରେ ଯଦି ଆପଣମାନେ ଇଟାକେ ଠିଆ କରବେ ବା ବୋଇଲେ ସେନେ ଆପଣ ଯଦି ବିକବା ଲାଗି ଚେଷ୍ଟା କରବେ ସେ ଜାଗାରେ ବୋଇଲେ ଲୋକମାନେ ଆପଣଙ୍କରଟାକେ ବହୁତ ମାତ୍ରାରେ କିଣବେ। ତ ଦେଖନ୍, ଯଦି ଆମେ ଛୋଟିଆ ହିସାବଟେ କର୍ମା, ତ ଗୁଟେ ଗ୍ଲାସ୍କେ ଆପଣ ବିକୁଛନ୍ 20 ଟଙ୍କା। ଯଦି 20 ଟଙ୍କା ଗୁଟେ ଗ୍ଲାସ୍ରେ ବିକୁଛନ୍, ତ ଆପଣ 100 ଗ୍ଲାସ୍ ଯଦି ଦିନକେ ବିକୁଛନ୍, ତ ଆପଣଙ୍କରଟା କେତେ ହେଇଯିବା ଆଜ୍ଞା? 2000 ଟଙ୍କା ହେଇଯିବା ଦିନକେ। ଇନକମ୍ଟା ଆପଣଙ୍କରଟା ହେଇଯିବା 2000 ଟଙ୍କା। 2000 ଟଙ୍କାରୁ ଯଦି ତମେ 500 ଟଙ୍କା ଦେଇକିନା ଆଖୁ ଯଦି କିଣୁଛ ବୋଇଲେ ଗୁଟେ ପେଣାକେ ଯଦି ତମେ 500 ଟଙ୍କା ଦେଲ ବୋଇଲେ ତମର ପାଖେ 1500 ଟଙ୍କା ରହେଲା ଆଜ୍ଞା। ସେ 1500 ଟଙ୍କାରୁ ଫେର୍ ତମେ କାଣା କରୁଛ, ଯେନ୍ କିରୋସିନ୍ ଯଦି ଜେନେରେଟରରେ ଚଲଉଛ, ତ କିରୋସିନ୍ ଯଦି 2 ଲିଟର ଯଦି କିଣଲ ବୋଇଲେ ଧରିନିଅ 200 ଟଙ୍କା ଯଦି ସେନେ ଗଲା, ଧରିନିଅ 300 ଟଙ୍କା ଗଲା ବୋଇଲେ ବି ତମକେ 1200 ଟଙ୍କା ଠିଆ ଠିଆ ଲାଭ ହେବା ଆଜ୍ଞା। 1200 ଟଙ୍କା ଆପଣମାନେ ଦିନକେ କମାବେ। ଭାବନ୍, ଯଦି ଦିନକେ 1200 ଟଙ୍କା କମଉଛନ୍, ତ 30 ଦିନେ କେତେ ଟଙ୍କା କମାବେ ଆଜ୍ଞା? 12 ତିରି 36, 36,000 ଟଙ୍କା ଆପଣ ଦିନକେ କମାବେ ବୋଇଲେ ମାସକେ କମାବେ ଆଜ୍ଞା। ଇଟାକେ ଆପଣମାନେ ଛୋଟ ବିଜନେସ୍ ବୋଲି ନି ଭାବନ୍। ଗୁଟେ ମାସ୍ ଯଦି ଆପଣ ବିକଲେ ବୋଲେ 36,000 ଟଙ୍କା ମାସ୍କେ କମାବେ ଆଜ୍ଞା। ଦେଖନ୍, ଇ ହିସାବରେ ସେ ଯେନ୍ ମାନେ ବି ଆଣବା ଲାଗି ଚାହୁଁଛ, ତ ଆପଣମାନେ ସୁରତରୁ ତ ଯଦି ନେଇ ଆଣି ପାର ବୋଇଲେ ଆପଣମାନେ ରାୟପୁର ଆଡ଼େ ବି ଯାଇକିନା ଆପଣମାନେ ଆଣି ପାରବେ ଆଜ୍ଞା। ରାୟପୁରରେ ବି ମିଲି ଯାଏସି, ତ ରାୟପୁରରୁ ବି ଆପଣମାନେ ଆଣି ପାରବେ। ତ ଏଇଟା ଥିଲା ଆଜିର ଇନଫରମେସନ ଭିଡିଓଟା। ଭିଡିଓ ଯଦି ପସନ୍ଦ ଲାଗଲା ତ ଭିଡିଓକେ ଗୁଟେ ଲାଇକ୍ କର, ଆଉ ଏବେ ତକ୍ ଯଦି ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବାର ତ ସବସ୍କ୍ରାଇବ ଗୁଟେ କରିଦେଇଥିବ ଆଉ ବେଲ୍ ଆଇକନକେ ଦବେଇ ଦେଇଥିବ ଆଜ୍ଞା।